ହ୍ୟାଲୋ ସାଙ୍ଗମାନେ, ୱେଲକମ୍ ମୋର୍ ଚ୍ୟାନେଲ୍‌କେ ଦିଲ୍ ନୁ ସମ୍ବଲପୁରୀ ଥି। ଆଜି ଗୁଟେ ଛୋଟେ କିସ୍ସା, ଟିକେ କମେଡି ଟାଇପ୍‌ର ଅଛେ, କହେମି। ମୁଇଁ 2014-15 ଆଡ଼େ ନା ଜିମ୍ ଯାଉଥିଲି, ଭଲସେ ଜିମ୍ କରୁଥିଲି ହେତେବେଲେ। ଏଛିଙ୍କା ଟିକେ ବଡି ଶୁଖି ଶୁଖା ଗଲାନ, ବେଲେ ହେତେବେଲେ ଭଲ୍ ହଉଥିଲା ଜିମ୍ ଟିକେ, ଠିକ୍ ଅଛେ। ବେଲେ ହେତେବେଲେ କାଣା ହେଲା, ମୁଇଁ ଥରେ ନା ବର୍ଷା ମାସ୍ ଥାଏ, ଆଉ ଜିମ୍ ଥି ଟିକେ ୱାର୍କଆଉଟ୍ କରିକରି ନା, ତାପରେ ବସିଥିଲି, ଥକି ଥୁକା କରି ବସିଥିଲି ଏନ୍ତା। ବେଲେ ଗୁଟେ ପୁରା ଖେଡ଼ଖେଡ଼ା ପିଲାଟେ ଆସ୍ଲା, ପୁରା ମାନେ ପାଖାପାଖି 30-33 କେଜି ଥିବା ତାର ୱେଟ୍, ଠିକ୍ ଅଛେ। ପୁରା ଖେଡ଼ମେଡ଼ାଟେ, ଗାଲ୍ ଗୁଲି ଢୁକି ଢୁକା କରି, ଦେହେ ବେହେ ପେଚକା ହେଇକରି ଏନ୍ତା ଏନ୍ତା ହେଇକରି ଥିଲା। ବେଲେ ଆସ୍ଲା, ଆଉ ସେ ଫାର୍ଷ୍ଟ ଟାଇମ୍ ହେତାକେ ଦେଖଲି ଜିମ୍ ଥି। ବେଲେ ଆସ୍ଲା ଆଉ ସିଧା ମୋର୍ ପାସ୍କେ, ମୁଇଁ ବଇଥିଲି କିନି ବାହାରେ ଟିକେ ଚେୟାର୍ ଥି, ମୋର୍ ପାସ୍କେ, "ଦା, କାଣା ତମେ ଜିମ୍ କରଲ କେଁ?" ମୁଇଁ କହିଲି, "ହଁ, ଜିମ୍ କରିକି ଟିକେ ଏଛେନ୍ ସାରିଛେଁ, ଟିକେ ବସିଛେଁ।" "କେତେ ବର୍ଷ ଆଉଛ ଜିମ୍?" ମୁଇଁ କହିଲି, "1.5 ବରଷ ହେଲାନ ଆଉଛେଁ।" "ନାଇଁ ଲାଗବାର୍, ନାଇଁ ହେବାର୍, ନାଇଁ ବାହାରବାର୍, ଦେହେ ନାଇଁ ବାହାରି, ଟିକେ ଭଲସେ କର ଟିକେ।" ବେଲେ ମୁଇଁ କହେଲି, ଦେଖଲି ହେତାକେ ଆଉ କହେଲି, "ହଁ, ତମେ ଜଏନ୍ କର, ତମର୍ ଯେବେ ଦେହ ଲାଗ୍ବା, ମତେ ବି ବତାବ ଯେ ମୋର୍ ବି ଦେହ ଲଗାମି, ଠିକ୍ ଅଛେ?" ତାପରେ ହେ ଏନ୍ତା କଥା ଲାଗୁଥିଲା, ଆଉ ଆମର୍ ଯେନ୍ ଜିମ୍ ଟ୍ରେନର୍ ଦା, ସେ ଆସ୍ଲେ ଆଉ ପଚାରଲେ, "କାଣା ବୋ, କାହିଁ ଆଇଛ ଏଇଟା? ଆଡମିସନ୍ କରବ?" ବେଲେ, "ହଁ, ଆଡମିସନ୍ କରି ଆଇଛୁଁ ଟିକେ, ଆଜକାଲ୍ ଟିକେ ବଡିର ବହୁତ ଡିମାଣ୍ଡ ରହୁଛେ, ଆଡମିସନ୍ ନାଇଁ କଲେ ନାଇଁ ହୁଏ, ଜିମ୍ ତ ଆଡମିସନ୍ କରବାକେ ପଡ଼ବା। ଫିଟନେସ୍ ଅଛେ ଆମର୍, ଜିମ୍ ଟିକେ ଦେହେ ଦରକାର୍ ଟିକେ।" ବେଲେ, "କାଣା କରବ? ଇନ ଟାର୍ଗେଟ୍ ନେଇକରି ଆସନ୍, ମାନେ କାଣା କରବାକେ ଚାହୁଁଛ? ମୁଟା ହେବ କି ପତଲା ହେବ କି କାଣା, କେନ୍ ପାର୍ଟ, ଏବସ୍ ବାହାର କରବ, କାଣା କରବ?" "ହେଟା ସବୁ ନାଇଁ, ୟା ଡେଣା ବନାବାର ଅଛେ, ୟା ଡେଣା।" "ହଁ, ତୁଇ ସକ୍ସେସ୍ ଆଉ," କହେଲେ ଦା, "ତୁଇ ହି ଆଉ ସେ ମିଷ୍ଟର ଇଣ୍ଡିଆ।" ତାପରେ ଜିମ୍ ଜଏନ୍ କଲା ହେ ପିଲା, ଦିନେ ଜଏନ୍ କଲା, ଆର୍ ମାନେ ଯେନ୍ ଦିନ ଜଏନ୍ କଲା, ଆର ଦିନ ଆସ୍ଲା, ସକାଲୁ ମାରିଦେଲା, ହେଲା। ତାରପରେ ହେତାକେ ଆଉ ଜିମ୍ ଥି ନାଇଁ ଦେଖି ମୁଇଁ। ଏନ୍ତା ଉଠା, ସେ ଯେନ୍ ଏଇଟା ମାରସନ୍, କାଣା କା, ସେ ବ୍ୟାକ୍‌ର ଯେନ୍ ପୁଲ୍ କରସନ୍, ଏନ୍ତା କରଲା ଫୁଲ୍ ୱେଟ୍ ଲଗେଇ ଉପରକେ ସିଧା। ଆଉ ସେ ଜିମ୍ ଥି ଦେଖା ନାଇଁ, ଡେଣା ଗଲା ଉଡ଼ି।